ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁରୁଣା ମୋ ଚ୍ୟାନେଲ୍ରେ ଯୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥନ୍ ଆଉ ଟିକେ ଫୁଲ୍ ୱାଚ୍ କରୁନ୍। ତ ଇଟା ହଉଛେ ସକାଲ ଟାଇମ୍, ଯେନ୍ଟାକି 10:30 ବାଜିଲାନ। ସକାଲୁ ତ ମୁଇଁ ଥରେ ଶୁଖେଇକି ଯାଇଥିଲିନ, ବାକି ଇଟା ଫେର୍ ଥରେ ଆଇଛେଁ ଉପରକେ, ଯେନ୍ଟାକି ଆଜି ମୁଇଁ ମଡ଼କାନ୍ ଛଡ଼େଇକିରି ପୁରା କପଡ଼ା ବହୁତଟେ ଥିଲା। ଆଉ ଶୀତ୍ ମାସେ ମିର୍କିଟିଆ ହେଲେ ନିକା ମହା ମୁସ୍କିଲ୍ ଏ। ତ ଯେନ୍ ଶୀତେ କାକରେ ସବୁ ପୁରା କାଞ୍ଚବାର୍କେ ପଡ଼ଲା ମତେ। ଆଜି 3 ଦିନ୍ ହେଲା, ତ ଆଜି ଭାବିଛେଁ ଟିକେ ଛିଦେମି ବୋଲିକିରି। ତ ଇଟା ସବୁ କପଡ଼ାକେ ଯେନ୍ଟା ଶୁଖଲାନ ହେଟାକେ ନେଇଯାଉଛେଁ, ଆଉ ଯେନ୍ଟା ନାଇଁ ଶୁଖବା ହେଟା ମାନେ ଲେଟେଇ ଦେଇଛେଁ। ଆଉ କାଏଁଥିଲେ କି ମିଲ୍କି ବି ମତେ ଛିଁ ଦେଇଥିଲା କିନି, ସେ ସଦ୍ ନାଇଁ କରୁଥାଇ। ତ ଯେତେବେଲେ ମୁଇଁ କେରି ହେଇଥିମି, ହେନ୍ତା ହେଲେ ତ ଭଲ୍ ନାଇଁ ଲାଗେ ନା। ଆମର୍ ଘରେ ବହୁତ୍ଟେ ଛୁଆ ପିଲା ବଡ଼ ସମସ୍ତେ ଅଛନ୍। ତ ଯେନ୍ ଆଡ଼େ ବି କେରି ହେବ ନିକା, ଯେନ୍ ଆଡ଼େ ପୁରା କେତେ ସତର୍କରେ କେରି ହେବ, ସବୁଆଡ଼େ ପୁରା ଛିଁ ଚୁଁ ହେଇଯିବା, ହେନ୍ତା ତାର୍ ମାନେ ହେସି। ତ ହେଥିର୍ଲାଗି ତରାଗି ମୁଇଁ ବସିଥିଲି, ବାକି ସେ କାଁ କଲା କି ଉଠିକରି ଆସ୍ଲା, ମୋର୍ କୁଲେ ପୁରା ବସିଦେଲାନ। ନାଇଁ ଆ, ନାଇଁ ଆ ବୋଲୁଛେଁ, ଫେର୍ ବି ସେ ବସିଦେଲା। ନାଇଁ ଆ ବୋଇଲେ ତ ବେଶୀ ଛୁଆମାନେ ଆଏସନ୍ ନା, ତ ଫେର୍ ବି ମୁଇଁ ତାହାକେ କିଛି ନାଇଁ କହେ, ଥରେ ନ କହିଲେ, ବାକି ସେ ଆସିକରି ମୋର୍ କୁଲେ ବସିଦେଲା। ତ ହେନ୍ତା କରି ସାର୍ଟ ପ୍ୟାଣ୍ଟ ମାନେ ବି ହେଇଛେ, ଛୁଆମାନେ ଯେନ୍ ଛିଁ ଦେଇଛନ୍ ତା। ତ ଇଟା ଦେଖୁନ୍, ଯେନ୍ଟା ମାନେ ବେଡ଼ସିଟ୍ ପତର୍ ମାନେ ଶୁଖଲାନ ହେଟାକେ ନେଇଯିମି। ଆଜି ଭାବିଛେଁ ଆପଣମାନଙ୍କର ସାଙ୍ଗେ ମୂଲା ବେସର ରେସିପିଟେ ସେୟାର କରମି ବୋଲିକରି। ତ ଚାଲୁନ୍, ଯାହା କିଛି ହଉଛେ ଟିକେ ରହୁଛେ, ଭାବିଛେଁ ଭିଡ଼ିଓ ଡେଲି ଦେମି ବୋଲିକରି, ବାକି କେତେବେଲେ ନାଇଁ ହେବାର୍ ଡେଲି ଯେ। ତ ଭାବିଛେଁ ଡେଲି ଦେମି ବୋଲିକରି, ହେଲେ କେତେବେଲେ ଭିଡ଼ିଓ ବି କରି ନାଇଁ ହେବାର୍ ନ ହେଚିନିକା। ଆଉ ଛୁଆମାନେ ଘରେ ଅଛନ୍ କିନି, ଇଟା ତ ଛୁଟି ହେଇଯିବା, ତାପରେ ପରୀକ୍ଷା ହେଲା ଦିନୁ ଏକା ଯେତେ ଦିନ ମୁଇଁ ଭିଡ଼ିଓ ନାଇଁ ବନା, ମାନେ ହେତେ ଦିନୁ ଛୁଆମାନେ ବି ଘରେ ଅଛନ୍, ପରୀକ୍ଷା ମାନେ ଦେଇ ଦେଇ ପଲେଇ ଆଉଛନ୍ କିନି, ତ ହେଥିର୍ ଲାଗି ବି ଆଉ ମୁଇଁ ଭିଡ଼ିଓ ବନେଇ ନାଇଁ ପାରବାର୍ ନ ବି। ଆଉ ଦେଖୁଛନ୍ ତ ଟାଇମ୍ କେତେ ଯେ, ପୁରା ଜଲ୍ଦି ଜଲ୍ଦି ଟାଇମ୍ଟା ବି ବେଲ୍ ବୁଡ଼ି ଯାଉଛେ, ସରି ଯାଉଛେ। ତ ଚାଲୁନ୍ ତଲକେ ଯିମା, ମୁଇଁ କପଡ଼ା ଧରିକିରି ଯାଉଛେଁ। ତ ଦେଖୁନ୍, କପଡ଼ାକେ ଥୁଇଦେଲି ଆଉ ତାପରେ ଦେଖୁନ୍, ଏଇଟା କଢ଼େଇ ବସେଇକିରି ପାଏନ୍ ଟିକେ ଦେଇ ଦେଇଛେଁ, ଯେନ୍ଟାକି କଢ଼େଇ ପୁରା ଗରମ୍ ହେଇଯାଇଥିଲାନ, ଦେଖିପାରୁଥିବେ। ଆଉ ପହେଲା ତ ମୁଇଁ ଶାଗ୍ ରାନ୍ଧିଦେଲି, ଆଉ ଯେନ୍ଟାକି କୁବିର ଶାଗ୍ ରାନ୍ଧିଲି। ଇହାଚିନି ଭଲ୍ ଲାଗ୍ସି ନା କୁବି ଶାଗ୍ ଖାଏବ ବେଲେ। ତ କୁବିରେ ବହୁତ୍ଟେ ଶାଗ୍ ଥିଲା, ଛୋଟ୍ ଛୋଟ୍ ଶାଗ୍ ମାନେ ଥିସି ନା, ହେଟାକେ ମୁଇଁ କୁରକୁଟି କରି ପୁରା କାଟି ଦେଇକିରି, ମୁଗଫଲି ଟିକେ ଦେଇକିରି ଆଉ ମାଖନ୍ ଆଉ ବାଇଗନ୍ ଦେଇକିରି ମିଶେଇକି ରାନ୍ଧି ପକାଲି। ଆଉ ହେଟା ତ କିହେ ନାଇଁ ଖାନ୍, ଖାଲି ଆମେ ନ ଖାଏମୁ ଦୁଇ ତିନି ଜଣ୍। ତ ହେଟାକେ ବି ରାନ୍ଧି ପକାଲି। ଆଉ ଗୁଟା ଦେଖୁନ୍, ମୂଲା ଆଉ ବାଇଗନ୍ ଦୁଇଟାକେ ଦେଖୁନ୍, ଏନ୍ତା ଟିକେ ଲମ୍ବା ଲମ୍ବା ପିସ୍ ବାଗିର୍ କଟା ହେଇଛେ। ଆଉ ଏନ୍ତା କାଟ୍ଲେ ଏକା ଏଟା ଭଲ୍ ଲାଗ୍ସି ନ, ବେସାର୍ ଯଦି କରବ ବେଲେ ମୂଲା ବେସାର୍। ଆଉ ଇହାଚିନି ଏକା ଭଲ୍ ଲାଗ୍ସି, ଏନ୍ତା ଜିନିଷ୍ ମାନେ ରାନ୍ଧ୍ଲେ ଟେଷ୍ଟ ବି ଆଏସି ଆଉ ଭଲ୍ ବି ଲାଗ୍ସି ଖାଏବାର୍କେ। ଆଉ ଦେଖୁନ୍, ପାତଲ୍ ଘଣ୍ଟା କାଟି ପକେଇଛେଁ, ଆଉ ଯେ ବେସାର୍ ବି ବାଟିଛେଁ, ଯେନ୍ଟାକି ଶିଲେ ମୁଇଁ ବାଟିକରି ଆନିଛେଁ ବେସାର୍କେ। ଆଉ ବେସାର୍ ତୁନ୍ ରାନ୍ଧ୍ଲେ ନିକେ ମୁଇଁ ପ୍ରାୟ ଶିଲେ ନ ବାଟ୍ସି, ଗ୍ରାଇଣ୍ଡର୍ ନାଇଁ କରେ। ମସଲା ମସଲି ହେଲେ ବେଲେ ଗ୍ରାଇଣ୍ଡର୍ କରସି, ବାକି ଶିଲରେ ବାଟି ପକାସି। ଇଟା ଦେଖୁନ୍, ବାଇଗନ୍ ପୁରା ଫ୍ରେଶଟା, ଯେନ୍ଟାକି ଆମେ ଭଟାରେ ରଖିଦେଇଥିଲୁ, ଆଉ ନାଇଁ ସିଝବାର୍ ନା ଥଣ୍ଡା ଲାଗି ଫ୍ରିଜରେ ଭରଲେ, ତ ସବୁକେ ତଲେ ଗଦେଇ ଦଉଛୁଁ ବୋଲେ ପଟିଟେ ପାରିକରି। ତ ହେଇଟା ନିକେ ବଢ଼ିଆ ସେ ବି ଶାଗେ ବି ସିଝି ଯାଉଛେ ଆଉ ଭଲ୍ ଜଲ୍ଦି ବି ହଉଛେ, ଭଲ୍ ବି ଲାଗୁଛେ। ନାଇଁ ହେଲେ ବାଇଗନ୍ ନିକେ କେତେବେଲେ ସିଝେ ନାଇଁ ଆଉ ଦାଲି ବି ଉପୁରୁଥିସି, କେଁରେଲା ଟାଇପ୍ର ହେଇଯାଇଥିସି ନା, ହେଥିଲାଗି। ତ ଦେଖୁନ୍, ପାଏନ୍ ଟିକେ ଫୁଟ୍ଲା କି ଏଇଟା ମୁଇଁ ମୂଲା ଦେଇ ଦେଇଛେଁ ଆଉ ଟିକେ ନୁନ୍ ଦେଇ ଦେଇଛେଁ, ଯେନ୍ଟାକି ଭିତର୍ ପାଏନ୍ ନାଇଁ ଲାଗେ, ତାର୍ ମାନେ ଚାବ୍ଲେ ଖାଏଲା ବେଲେ। ତ ହେଥିର୍ଲାଗି ଏଇଟା ମୁଇଁ ଟିକେ ନୁନ୍ ଦେଇ ଦେଇଛେଁ। ଆଉ ଜଲ୍ଦି ସିଝବା ବି ନା ମୂଲାଟା, ସିଟି ମରିଥିଲେ ହେଇଥିତା, ବାକି ରନ୍ଧା ରନ୍ଧି ତ ସରଲାନ, ଲାଷ୍ଟଟା ଖାଲି ଅଛେ ମୂଲା ରାନ୍ଧବାଟା, ତ ହେଥିର୍ଲାଗି ବି ଟିକେ ସୁସ୍ତା ରାନ୍ଧବାର୍କେ ପଡୁଛେ। ସୁସ୍ତା ତ କେତେବେଲେ ନାଇଁ ରାନ୍ଧେ, ବାକି ଇଟା ରାନ୍ଧି ସାରଲେ ଫେର୍ ସିଲେଇ ଯିମି ବି ବଲସିଁ, ସେଟା ବି ନାଇଁ ହେଇପାରବା। ତ ଇଟା ଦେଖୁନ୍, ମୂଲା ସିଝିଗଲା ଅଧାତିଆ, 80% ସିଝିଗଲା। ତାପରେ ଏଇଟା ମୁଇଁ ଦେଇଦେଲି ବାଇଗନ୍କେ। ବାଇଗନ୍ ଟିକେ ଦେଇକରି ଦେଖୁନ୍, ଟିକେ ଢାପି ଦେଲା କି କେନ୍ତା ମସ୍ତ ହେଇକରି ବାଇଗନ୍ ବି ବିଲିଗଲା ଜଲ୍ଦି। ତ ଇହାଚିନି ମୁଇଁ ଦେଖୁନ୍ କାଢ଼ି ଦେଇଛେଁ, ଥାଲିକେ କାଢ଼ିଦେଲି ଦେଖୁନ୍। ଆଉ ତାପରେ ଇଆଡ଼େ ଦେଖୁନ୍ କଢ଼େଇ ବସେଇଦେଲି। ଇ ମଝି ଟିକର୍ ଜଲ୍ଦି ଟିକେ ପୁଡ଼ି ଯାଏସି ଆଉ ତେଲ୍ ନିକେ ପୁରା ଘି ବାଗିର୍ ହେଇକିରି ବସି ଯାଉଛେ। ଆଉ କେନ୍ କେନ୍ ମାନେ ନିକେ ମୂଲା ବେସାର୍ ଖାଇଲେ ନ ଯେ ମତେ ସିଓର କମେଣ୍ଟ ବକ୍ସରେ ଜଣାବେ। ଆଉ ଗଲା ଭିଡ଼ିଓ ତ ରିଭ୍ୟୁ ନେଇଯାଏଁ, ଟିକେ ପ୍ଲିଜ୍ ଦେଖିବେ ଆଉ ଆଶୀର୍ବାଦ କରିବେ, ବହୁତ ଟେ ଆଶୀର୍ବାଦ ଆପଣମାନଙ୍କର ଥାଉ। ତ ଏଇଟା ଦେଖୁନ୍, ମୋର୍ ପୁଅର ବାର୍ଥଡେ ଯେନ୍ ଭିଡ଼ିଓ ଛାଡ଼ିଛେଁ, ତ ହେନ୍ତେ ବି ଡେରି ହେଇଗଲା ନା, ସେଟା ମୁଇଁ ଲଗେଇଦେଲି ଆଉ ତାପରେ ମୁଇଁ ଯାଇଥିଲି ମାର୍କେଟ, ତ ଆସ୍ଲା ବେଲେକେ ଯିବାର୍ କଥା, ବାକି ସେଟା ନାଇଁ ଯାଇ ଫେର୍ ରହିଯାଇଛେ ବନ୍ଦ ହେଇକରି। ହେଥିର୍ଲାଗି ମୁଇଁ ଇଟା ଦ୍ୱନ୍ଦ୍ୱରେ ପଡ଼ିଯାଏସିଁ, ତାର୍ ଲଗେଇ ଦେଇଥିବ ବେଲେ ନାଇଁ ଯାଏ, ତାପରେ ଯେ ମାର୍କେଟ ନାଇଁ ଗଲେ ନାଇଁ ଚଲ, ତ ହେନ୍ତା ହଉଛେ। ତ ତ ଏଇଟା ଦେଖୁନ୍, ତେଲ୍ ଟିକେ ଦେଲି, ତାପରେ ଏଇଟା ମୁଇଁ ପାତଲଘଣ୍ଟା ଦେଇ ଦେଇଛେଁ ଆଉ ଟିକେ ହଲ୍ଦି ଦେଇ ଦେଇଛେଁ। ଏଥିରେ କାଣା କି ପାତଲଘଣ୍ଟା ବେଶୀ ଦେଲେ ଯାଇକିରି ଭଲ୍ ଲାଗ୍ସି। ବାକି ଦେଖୁନ୍, ଏଇଟା ଛୁଆମାନେ ନାଇଁ ଖାନ୍ ନା, ତାହେଲେ ଆମେ ଖାଏମୁ। ତ ଦେଖୁନ୍ କେନ୍ତା କେନ୍ତା ହଉଛେ। ଛୁଆମାନଙ୍କର୍ ଲାଗି କୁବି ଭଜା ହେଇଛେ ନ, ମଟର୍ ଚନା କୁବି ହେନ୍ତାଟା ମିଶେଇ କରି ଯଦି ଭାଜି ଦେବ ନାଇଁ କେଁ, ସେମାନେ ପୁରା ମସ୍ତ ଖାଏସନ୍। ଫୁଲ୍ କୁବି ତାର୍ ମାନେ। ତ ହେନ୍ତା କରାହେଇଛେ, ଯେନ୍ଟା ଜଣେ ଖାଏବେ। ଆଉ ଏଇଟା ଦେଖୁନ୍, ଟିକେ କର୍ ବିଲି ଯିବା, ଅଧା ବିଲବା, ତାପରେ କି ମୁଇଁ ବେସାର୍ ଦେସି। ଆଉ ତେଲ୍ରେ ବେସାର୍ କେଭେ ବି ନାଇଁ ଦିଏଁ। ଆଉ ଯେନ୍ମାନେ ବି ଦେଖୁଥିବେ, ସେମାନେ ବି ଜାନିଥିବେ, ମୁଇଁ ପାତଲଘଣ୍ଟା ଦେଲା ପରେ କି ବେସାର୍କେ ଦେଇଦେସି। ଚାଲୁନ୍, ଇହାଛେ ନୁନ୍ ଟିକେ ଦେଇଦେମି, ବିଲବା। ଆଉ ପାତଲଘଣ୍ଟା ନାଇଁ କେଁ ପୁରା ଟାଣ୍ ଟାଣ୍ ଥିଲା, ପୁରା ଟାଣ୍ ହେଇଥିଲା, ବାକି ପାଚି ନାଇଁ ଥାଇ, ଟିକେ ଭଟାରେ ରଖଲା ଲାଗି ଟିକେ ଲାଲ୍ ହେଇଛେ। ଆଉ ଦେଖି ପାରୁଥିବେ, ଅଧାତିଆ ବି କଞ୍ଚା କଞ୍ଚା ଟିକେ ଅଛେ ତାଲି, ପ୍ରାୟ ପାଚିଛେ, ବାକି ସେ ପଜାଡ଼େ ନାଇଁ କେଁ ଟିକେ ଟିକେ ଅଛେ ତାଲି ନାଡ଼ାଲେ। ତ ହେଟା ବି ବିଲିଯିବା। ଆଉ ଇଟା ଦେଖୁନ୍, ମିର୍ଚା ବାଟିଥିଲି, ଫେର୍ ବି ମିର୍ଚା ଗୁଣ୍ଡ ଟିକେ ଦେଇ ଦେଇଛେଁ କଲର୍ ଲାଗି। ଆଉ ବେସାର୍, ଇଟା ବେସାର୍ ମୁଇଁ ଦେଇଛେଁ। ଏଥିରେ କେତେଟା କଞ୍ଚା ମିର୍ଚା ଦେଇଛେଁ, କେତେଟା ଶୁଖା ମିର୍ଚା ଦୁଇ ତିନିଟା, ଆଉ ଯେ ଲେସୁନ୍ ଆର୍ ଯେ ସୁର୍ସୁ କରିକରି। ଆଉ ବାଟ୍ବାର୍ ଲାଗି ଇଟା ମୁଇଁ ସୁର୍ସୁ ମାର୍କେଟ୍ରୁ ଘିନି ଆନିଥିଲି, ଯେନ୍ଟା ଛୋଟ୍ ଛୋଟ୍ଟା ଦେଶୀଟା, ହେଇଟା ଯଦି ଦେବ ନାଇଁ କେଁ ଭଲ୍ ଲାଗ୍ସି, ତାର୍ ବାସ୍ନା ବି ଭଲ୍ ଲାଗ୍ସି ଆଉ ଖାଏବାର୍କେ ବି ଟେଷ୍ଟ ବି ଲାଗ୍ସି। ଆଉ ପରଜିବାର୍କେ ବଡ଼୍ ସୁର୍ସୁ ଆନ୍ସି, ଯେନ୍ଟା କି ଦାଲି ଦୁଲା ପରଜିବ କିନି ତ ଭଲ୍ ଲାଗ୍ସି ସେଟା। ତ ହେନ୍ତା ଦୁଇ ପ୍ରକାରର ସୁର୍ସୁ ମିଲୁଛେ ନ। ତ ଦେଖୁନ୍, ବେସାର୍କେ ମୁଇଁ ବେଶୀ ନାଇଁ ଭାଜେଁ, କମ୍ ଭାଜିକରି ଦେଖୁନ୍, ମୋର୍ ମୂଲାକେ ବାଇଗନ୍କେ ମୁଇଁ ଦେଇଦେଲି। ଦେଖି ପାରୁଥିବେ କେନ୍ତା ମସ୍ତ ପୁରା ତରକାରୀ ହେଲା ଯେ। ଆଉ ଏନ୍ତା ଯଦି ହେଇଥିବା ନାଇଁ କେଁ, ତ ପୁରା ଖାଲି ଏଥିରେ ନ ଭାତ୍ ଖାଇଦେବ, ଆଉ ଦାଏଲ୍ ବି ଦରକାର୍ ନାଇଁ ପଡ଼େନ। ତ ଏଇଟା ଦେଖୁନ୍, ଆମେ ତ ଦାଏଲ୍ ନାଇଁ ଖାଉଁ, ଏନ୍ତା ଜିନିଷ୍ ମାନେ ରାନ୍ଧିଥିମୁ ବେଲେ, ସାରୁ ଝୋଲ୍ କରିଥିମୁ ବେଲେ ବି ନାଇଁ ଖାଉଁ। ବାକି ହେଜନି ଖୁଜ୍ରି ଯେନ୍ ଆଉଛେ ନାଇଁ କେଁ, ହେଟା ଗୁଟେ କାଣା ହଉଛେ ନାଇଁ କେଁ, ସମସ୍ତଙ୍କୁ ହଉଛେ ଖୁଜ୍ରିଟା, ତ ହେଥିର୍ ଲାଗି ଲୋକ୍ ଖାଏବାର୍କେ ବି ଡର୍ଲେନ ବାଇଗନ୍ ନା ଏନ୍ତାଟା ମାନେ। ସାରୁ ତ ବିଲକୁଲ୍ ଆମର୍ ଘରେ ନାଇଁ ଖାଏବାର୍ ନ, ଖାଲି ଆମେ ନ ଖାଉଛୁଁ ସାରୁ, ଦୁଇ ମାଇଁ ଭାଞ୍ଜି, ମୋର୍ ଭଞ୍ଜା ଭର୍ ସାଙ୍ଗେ ଦୁଇ ଲୋକ ମିଶିକରି ଖାଇଦେସୁଁ। ରାନ୍ଧିଦେସୁଁ ହେଲେ ଥୋଡ଼ି ନା ଫିକ୍ମୁ କାଁ ହେଲେ, ତ ଏଇଠି ସୁନ୍ଦର୍ କରି ହେଥିର୍ ଲାଗି ଖାଇଦେସୁଁ। ତ ଏଇଟା ଦେଖୁନ୍ ହେଇଗଲା, ଫୁଟିଗଲା, ଦେଖୁନ୍ ଟିକେ ଝୋଲ୍ ଝୋଲ୍ ଟାଇପ୍ର କରିଛେଁ। ଆଉ ଇହାଛେନେ ମୁଇଁ ଧନିଆ ପତର୍କେ ଦେଇ ଦଉଛେଁ। ଦେଖୁନ୍, ଧନିଆ ପତର୍ ବି ଉପରଟା ପୁରା ମସ୍ତ ହେଇକରି ହେଲାନ ଯେନ୍ ଜଗେଇଛେଁ। ତ ଜଗେଇଛନ୍ ବଲ ତ ମୁଇଁ ତ ନାଇଁ ଜଗେଇ, ମୋର୍ ଭଞ୍ଜା ଭର୍ ଦେଇଛନ୍। ତ ଚାଲୁନ୍, ଇହାଛେନି ମିଲ୍କି ଆସ୍ଲାନ, ଦେଖୁନ୍ ତାର୍ କଥା ଟିକେ ଶୁନୁନ୍, କେନ୍ତା କଥା କହୁଛେ। ତ ଇହାଛେନି ଦେଖୁନ୍, ଇଟା ମିଲ୍କି ଅଙ୍ଗନବାଡ଼ିରୁ ଆସ୍ଲା, ଇଟା ଗାଧି ଗୁଧା କରି ଆଇସି। ହଁ, ନୂଆ ସାର୍ଟ ପ୍ୟାଣ୍ଟ ପିନ୍ଧିକରି ଆଇସି। ଇହାଛେନି ବୁଝିକି ଯିବେ। ହଁ। ଟିକା ମାଖିଛେ। ଦେଖୁନ୍, ଟିକେ ନୂଆ ସାର୍ଟ ପ୍ୟାଣ୍ଟ ଦେଖିନୁ। ଇହାଛେନି ବୁଝି ଖାଇଯିବୁ କାଁ, ବାହାରି ଯିବୁ? ନାଇଁ, ଘର। ବୁଝି ଖାଇଯିମା ବୋଇଲେ ନାଇଁ, ଜଲ୍ଦି ଉଠି ବି ପଡୁଛେ। ହଁ, ସୁନ୍ଦରଟାରେ, ପୁରା ସୁନ୍ଦର ଦିଶୁଛେ ଆମର ମିଲ୍କି ସାର୍ଟ ପ୍ୟାଣ୍ଟ, ଦେଖୁନ୍। ମା, ଏଟା ଏନ୍ତା ପଟେ ପଟେ ହଟୁ করে ଏନ୍ତା ପଟେ ଲଗେଇଦେବୁ। ହଁ, ଲଗେଇଦେମି। ହଁ। ତ ଭୁଜି ଖାଇଯିବା, ଯେନ୍କେ ଭୁଜି ଖାଇଗଲେ ଖାଲି ଜୁସ୍ ପିଉଛେ ନା ଧନ। କାଲି ଜୁସ୍ ନାଇଁ ଦଉଥାଇ ଭୁଜିରେ କିନି, ତ ବାଟେ ନାଇଁ ରାସ୍ତାରେ ଆସ୍ଲା ବେଲେ ପୁରା ଗୁଟେ ଛୁଆଟେ ପୁରା ଉଣ୍ଡି ଦଉଥିଲା କି "ଜୁସ୍ ମୁଝେ चाहिए ଜୁସ୍" ବୋଲୁଥାଏ ଖାଲି। ବେଲେ ଫେର୍ ଜୁସ୍ ଗୁଟେ ଘିନି ଦେଲୁ ଯେ ପିଇକରି ଫେର୍ ବାଟେ ଆସ୍ଲା, ଚାଲି ଚାଲି ଟିକେ ଆସ୍ଲା। ଇଟା ଫେର୍ ନାକ ନାଇଁ କରୁ ରେ, ଗନ୍ଦା ଛୁଆ। କାଁ ବଲସନ୍? ଗନ୍ଦା ଛୁଆ ବଲସନ୍, ନାଇଁ କହନ୍ତା। ଗାତ ଦିହି ଚିଆଁ କରୁଛେ ଲୋ। ଏହା ଗାଧେଇକିରି ଆସି ଥଣ୍ଡା ଲାଗୁ। ହଁ, ଥଣ୍ଡା ଲାଗୁଛି। ତ ଯା ଭାତ ଖାଇ ଯା। ନାଇଁ, ଥଣ୍ଡା ଲାଗୁ। ଚାଲ ଚାଚା ଘରେ ଭାତ ଖାଇବି ଯା। ଯା। ଆଉ ମୋର୍ ସାନ୍ ଛୁଆ ଯାଇଛେ, ଖେଲି ଯାଉଛେ, ଯେନ୍ଟା କି ଏଠାନେ ଯେନ୍ ଇଟା ହଉଛେ, ଖେଲ ହଉଛେ, ଆଉ ଡିଷ୍ଟ୍ରିକ୍ଟ ଲେବୁଲ୍ରେ ଖେଲ ମାନେ ହଉଛେ କିନି, ତ ସେ ଯାଇଛେ ଖେଲି, ତୋର୍ ବୁମ୍ ଚାଚା ଖେଲି ଯାଇଛେ, ତ ତୋର୍ ଉମ୍ ଚାଚା ଫେର୍ ଇହାଛିନି ଯିବା ଖାଇକରି। ତ କାଲି ତ ନାଇଁ ହେଲା, ରନ୍ରେ ଯାଇଥିଲା। ହଁ। ମୁଇଁ ଖେଲି ଯାଇଛେ। ହଁ, ତୁଇ ବି ଖେଲି ଯିବୁ, ଯା, ଭାତ ଖାଇବୁ, ଯା। ଘରେ, ଘର ଭିତରେ ଖେଲମି, ବାହାରେ ନାଇଁ ଖେଲେ। ହଁ, ଘର ଭିତରେ ଖେଲଲେ କିଏ ଦେଖବା ତତେ ଯେ? ଯା, ଘର ଭିତରେ ଖେଲବୁ, ଯା, ଘର ଭିତରେ ଖେଲଲେ କିଏ ଦେଖବା ଯେ ତାହାକେ? ଘର ଭିତରେ ଖେଲବୁ। ତ ମୋର୍ ବଡ଼ ଛୁଆ ବି ଇହାଛିନି ଟ୍ୟୁସନ୍ରୁ ଆସ୍ଲାନ, ମୁଇଁ ତାହାକେ ଖାଇବାର୍କେ ଦେଇକରି ବଟେଇ ଦେସି, ସେ ବି ଯିବା ଟିକେ। ତାହାକେ ଟିକେ ଦେଖିକରି ଆସ୍ବା, ସେ କାଣା କାଣା କରୁଛେ ଯେ କିଜାନେ। ଚାଲୁ।